ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। Good evening friends. ବର୍ତ୍ତମାନ ଟାଇମ୍ 5:15। ମୋର୍ ବ୍ଲଗ୍‌କେ ଦେଖୁନ୍। ଆଉ ମୁଇଁ ଆଜି ଗୁଟେ ବଢ଼ିଆ ଆଇଟମ୍‌ଟେ କରିଛେଁ, ଆପଣମାନେ ଦେଖବେ। ଆମେ ତ ସବୁ ପ୍ରକାର ଖିରି ଖାଉଛୁଁ, ଆଜି ଗୁଟେ ମୁଇଁ ଶାଗୁର ଖିରିଟେ ବନେଇଛେଁ, ଯେନ୍ଟାକି ପର୍ବପର୍ବାଣୀରେ, ଉଷା ବ୍ରତରେ ବି ଖାଇ ହେବା। ଦେଖୁନ୍, ଇ ହିସାବେ ବିନା ଖୁଆ, ବିନା ମିଲ୍କମେଡ୍ କି ମିଲ୍କ ପାଉଡର୍ ବି ନାଇଁ ଦେଇ ମୁଇଁ କ୍ରିମ୍ ବାଲା ମିଲ୍କରେ ବନେଇଛେଁ। ଦେଖୁନ୍, ସେଥିର୍ଲାଗି ଗୁଟେ କପ୍ ମୁଇଁ, ଗୁଟେ କପ୍‌ରୁ ଟିକେ କମ୍ ହେବା, ହାରାହାରି 100 ଗ୍ରାମ୍ ଖଣ୍ଡେ ସାବୁଦାନା ମୁଇଁ ନେଇଛେଁ। ଆଉ ସେଟାକେ ପାଣିରେ ବୁତରେଇ ଦେଇଛେଁ, ବୁତରେଇ ନାଇଁ ଦେଇ, ସରି, ତିନ୍ ଚାର୍ ଥର୍ ଧୁଇ ଦେଇଛେଁ। ଆଉ ଗୁଟେ କପ୍ ପାଣି ଦେଇକରି ସେଟାକେ ମୁଇଁ ରେଷ୍ଟ କରେଇ ଦେଇଛେଁ 40ରୁ 50 ମିନିଟ୍। ଆଉ ସେଥିର୍ଲାଗି କିଛି ଡ୍ରାଏ ଫ୍ରୁଟ୍ସ ନେଇଛେଁ, ଘିଅ ନେଇଛେଁ, ଆଉ ଗୁଜୁରାତି ଆଉ କ୍ରିମ୍ ବାଲା ଇଟା ଗୁରସ୍। ଦେଖୁନ୍, ମୁଇଁ ଇଟା ଫୁଟେଇକରି ଭଲ୍ କରି ରଖିଦେଇଛେଁ। ପେସ୍ତା ବାଦାମ, କାଜୁ ବାଦାମ ଆଉ କିସମିସ୍, ତେଜପତରଟେ, ଇଲାଚି ଚାରିଟା ଆଉ ସ୍ୱାଦ ଅନୁସାରେ ଚିନି ଆଉ ଗାଈ ଘିଅ, ଏସବୁ ମୁଇଁ ରଖିଛେଁ। ଦେଖୁନ୍ ଇଟା, ଆଉ ଇ ଅନୁସାରେ ଇଟା ମୁଇଁ ସାବୁଦାନାକେ ବୁତରେଇ ଦେଇଛେଁ। ଦେଖୁନ୍, ଇଟା ଝୁରା ଝୁରା ହେବା, ନହେଲେ ପାଣି ହେଲେ ତାର ହ୍ୱାଇଟ୍ ଅଂଶ ଗଲେ ଭଲ୍ ନାଇଁ ହୁଏ, ସେଥିର୍ଲାଗି ମୁଇଁ ଗାଈ ଘିଅକେ ପକେଇ ଦେଇଛେଁ। ଦେଖୁନ୍, ଗାଈ ଘିଅକେ ପକେଇ ଦେଇକରି ତାପରେ ଡ୍ରାଏ ଫ୍ରୁଟ୍ସ ମାନେ ଏନ୍ତା ଖାଲି କିସମିସ୍‌କେ ମୁଇଁ ଭାଜି ଦେଇଛେଁ। ଆଲମଣ୍ଡ ଆଉ ପେସ୍ତାକେ ନାଇଁ ଭାଜି, ସେଟା ଡାଇରେକ୍ଟ ବି ଖାଇ ହେଇଯାଏସି। ସେଥିର୍ଲାଗି ମୁଇଁ, ଯାର୍ ଯେନ୍ ପସନ୍ଦ ଆପଣମାନେ ସେ ଅନୁସାରେ କରବେ। ଆଉ ଟିକେ ଘିଅ ଦେଇକରି ଗୁଟେ ପିଞ୍ଚ ଚିନି ଦେଇ ଦେଇଛେଁ, କାଁ କରି କଲର୍ ଲାଗି। ଦେଖୁନ୍, ଶାଗୁଟା କେନ୍ତା ଝୁରା ଝୁରା ହେଇଯାଇଛେ। ଦେଖୁନ୍, କେତେ ସୁନ୍ଦର ଏଇଟା କଲର୍ ହେଇଯାଇଛେ। କଲର୍‌ର ଲାଗି ମୁଇଁ ଦେଇ ଦେଇଛେଁ। ଭୁଜିରେ ଯେନ୍ତା ହେସି କଲର୍ ଆଏସି ସେନ୍ତା ପୁରା। ଦେଖୁନ୍, ତାପରେ ଗୁରସ୍‌କେ ମୁଇଁ ଦେଇ ଦେଇଛେଁ। କାଁ କରି ବେଲେ, ଘିଅ ପରେ ଯଦି ଗୁରସ୍‌କେ ଦେଇଦେଲେ ସାବୁଟା କରେଇରେ ଲଟକି ନାଇଁ ଯାଏ। ଆଉ ମନେ ରଖବେ ଆପଣମାନେ, ସବୁବେଲେ ମୁଟା କରେଇ ନେବେ। ମୁଟା କରେଇ ନେଲେ ଶାଗୁଦାନା ଖିରି କରବାର୍ ଲାଗି ସୁବିଧା ହେସି। ପତଲା ଖିରିରେ କୌଣସି, ସରି, ପତଲା କଢ଼େଇରେ କୌଣସି ଜିନିଷ୍ ସୁବିଧା ନାଇଁ ହୁଏ। ଧୀରେ ଧୀରେ ତାପରେ ଆମେ ସାବୁଦାନାକେ ପକେଇଦେମା। ଆଉ ଗୁଟେ ଥରେ ପକେଇଦେଲେ ତଲେ ବସିଯିବା, ଅସୁବିଧା ହେବା। ଆଉ ପକଉଥିମା ଆଉ ଆମେ ସେଟାକେ ଚଲଉଥିମା, ପାତିଆଟା ଚଲଉଥିମା, ନାହେଲେ ବସିଯିବା ତଲେ ବେଲେ ଠିକ୍ ନାଇଁ ହୁଏ। ଢେଣା ହେଇଗଲେ ଭଲ୍ ନାଇଁ ହୁଏ। ଦେଖୁନ୍, ପୁରା କେନ୍ତା କେତେ ସୁନ୍ଦର ମୁଟା ହେଇଗଲାନ। ଯେହେତୁ ଗୁରସ୍‌ଟା ବି କ୍ରିମ୍ ବାଲା ଏ, ସର ବାଲା, ସେଥିର୍ ଲାଗି ଆଉ ଘିଅ ବି ପଡ଼ିଛେ, ସେଥିର୍ ଲାଗି କେତେ ସୁନ୍ଦର ଦେଖୁନ୍ ହେଇଗଲାନ, କେତେ ସୁନ୍ଦର ହେଇଛେ, ଫୁଟିଗଲାନ। ଏଥିରେ ମୁଇଁ ଖୁଆ ବି ନାଇଁ ଦେଇ କି ମିଲ୍କମେଡ୍ କି ଅମୁଲ ପାଉଡର୍ ବି ନାଇଁ ଦେଇ। ଦେଖୁନ୍, ତାପରେ ମୁଇଁ ଷ୍ଟେଜ୍‌ରେ ଚିନି ପକେଇଦେଲି। ଆପଣମାନେ ଆପଣମାନଙ୍କର ହିସାବେ ଚିନିଟା ଦେବେ। ଅଧା କପ୍‌ରୁ ଟିକେ ମୁଇଁ କମ୍ ଦେଇଛେଁ ଚିନି। ମୋର୍ ଦେଖୁନ୍ ଇଟା, ତାପରେ ମୁଇଁ ସନ୍ଧବ ଲୁଣ ଟିକେ ଦେଇ ଦେଇଛେଁ। କାଁ କରି ବେଲେ ମିଠାକେ ଟିକେ ବାଲାନ୍ସ କରବା, ସେଥିର୍ ଲାଗି ପର୍ବପର୍ବାଣୀରେ ଖାଇ ହେବା ବୋଲି ଟିକେ ସନ୍ଧବ ଲୁଣ ଦେଇଛେଁ। ସାଧା ଲୁଣ ଦେଲେ ତ ପର୍ବପର୍ବାଣୀରେ ନାଇଁ ଚଲେ। ଡ୍ରାଏ ଫ୍ରୁଟ୍ସ ଦେଖୁନ୍, ତାପରେ ମୁଇଁ ଗୁଟେ ଗୁଟେ କରି ପକେଇ ଦେଇଛେଁ ସବୁ ଡ୍ରାଏ ଫ୍ରୁଟ୍ସ ମାନେ। ଦେଖୁନ୍, ଗୁଟେ ଥରେ ନାଇଁ ପକେଇ, ଆଉ କିଛି ରଖିଛେଁ ଗାର୍ନିଶ୍ ଲାଗି। ଦେଖୁନ୍, କେତେ ସୁନ୍ଦର ହେଇଛେ। ବହୁତ ବଢ଼ିଆ ହେଇଛେ, ପୁରା ମୋଟା ହେଇଛେ, ପଛେ ପୁରା ମୋଟା ହେଇଯାଏସି। ଦେଖୁନ୍, ବହୁତ ବଢ଼ିଆ ହେଇଛେ। ଇଟା ଏକାଦଶୀ ବ୍ରତ କିମ୍ବା ଶିବରାତ୍ରି, କୌଣସି କୌଣସି ପର୍ବରେ ଇଟା ଖାଇହେବା। ଦେଖୁନ୍, କେତେ ସୁନ୍ଦର ହେଇଛେ, ବହୁତ ବଢ଼ିଆ ହେଇଛେ। ତେଜପତର ଆଉ ଇ ଯେନ୍ ମୋର୍ ଗୁଜୁରାତିଟା ପକାବାରଟା ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ନାଇଁ ପାରି, କେତେବେଲେ ଗୁଟେ ପକେଇ ଦେଇଛେଁ, ନାଇଁ କହି। ଦେଖୁନ୍, ତାପରେ ମୁଇଁ ବାଢ଼ିଦେଲି। ଦେଖୁନ୍, ଇଟା କେତେ ସୁନ୍ଦର ହେଇଛେ, ବହୁତ ବଢ଼ିଆ। ତାର୍ ସାଙ୍ଗେ ମୁଇଁ ଏଇଟା ମୋର୍ ନିଜର୍ ଲାଗି ଯେହେତୁ କରିଥିଲି, ଏକାଦଶୀ ବ୍ରତ ଲାଗି, ତାପରେ ଖରା ଦିନ ଲାଗି ମୁଇଁ ପୁରୀ ପୁରା ନାଇଁ ଛାନି, ସନ୍ଧବ ଲୁନ୍ ପକେଇକରି ମୁଇଁ ସେକା ରୁଟି ତାୱା ବାଲା କରିଦେଇଥିଲି ଘିଅ ଦେଇକରି, ନିଆଁରେ ନାଇଁ ପୁଡ଼େଇ। ଯେତେ ଗରମ ହଉଛେ ତ କାଣା ଘିଅ ତେଲର୍ ଜିନିଷ ଖାଇକରି ହଜମ କରବେ? ସେଥିର୍ ଲାଗି ଉପାସ ପେଟରେ ଥିବା, ଏଇସବୁ ଜିନିଷ୍ ଖାଇଲେ ହଜମ ନାଇଁ ହୁଏ। ମୁଇଁ ସେଥିର୍ ଲାଗି ତାୱା ସେକା ବାଲା ଘିଅ ବାଲା ପରଟା କରିଦେଇକରି ମୁଇଁ ଖାଇଥିଲି। ଆପଣମାନେ ପୁରୀ କରି କରି ବି ଖାଇପାରିବେ। ଏଇ ଅନୁସାରେ ମୁଇଁ ଖାନା ଖାଇ। ଦେଖୁନ୍, ଭଲ୍ ଲାଗଲେ ମୋର୍ ଭିଡ଼ିଓକେ ଲାଇକ୍ କରବେ ଆଉ ପ୍ଲିଜ୍ କମେଣ୍ଟରେ ମତେ କହେବେ ଆପଣମାନେ କେନ୍ତା କରସନ୍ ଯେ। ଏତ୍କିରେ ମୋର୍ ବ୍ଲଗ୍‌ଟା ଶେଷ ହେଲା। ଆପଣମାନେ ଦେଖୁନ୍ ଆଉ କମେଣ୍ଟରେ କହେବେ। ନୂଆ ଥିବେ ବୋଲେ ସବସ୍କ୍ରାଇବ୍ କରବେ, ପ୍ଲିଜ୍ କମେଣ୍ଟ କରବେ ଆଉ ଲାଇକ୍‌ଟେ ତ ସିଓର କରବେ। ଦେଖୁନ୍, ଭୁଲ୍ ଥିଲେ ବି କରବେ ଆଉ ଭଲ୍ ଥିଲେ ବି କରବେ। ଦେଖୁନ୍।